ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା, ମୋର୍ ଚ୍ୟାନେଲ୍ରେ ଆପଣମାନକେ ସ୍ୱାଗତ। ଆଜି ମୁଇଁ ଆପଣଙ୍କର ଲାଗି ନେଇକରି ଆସିଛେଁ ଗୁଲାବ ଜାମୁନର ରେସିପି। ଭିଡ଼ିଓ ଯଦି ଭଲ୍ ଲାଗ୍ବା ହେଲେ ପ୍ଲିଜ୍ ଲାଇକ୍ କରବେ। ଆଉ ଆଜି ମୁଇଁ ଆପଣକେ ବତାବି, ଯଦି ଆପଣଙ୍କର ଗୁଲାବ ଜାମୁନ ଯଦି ଫାଟୁଥିବା, କ୍ରେକ୍ ହଉଥିବା, ୟା ତ ବିଖରି ଯାଉଥିବା, ଗୁଣା ହେଇଯାଉଥିବା, ୟା ତ ଚିନି ଶିରାକେ ସୋକ୍ କରି ନି ପାରୁଥିବା, ତ ଇ ଭିଡ଼ିଓ ଆପଣକେ ବହୁତ କାମ ଆସବା। ତ ଭିଡ଼ିଓ ଆମେ ଶୁରୁ କର୍ମା। ମୁଇଁ ଇନେ ଗୋଟେ କଢ଼େଇଟେ ବସେଇ ଦେଇଛେଁ ଗ୍ୟାସ୍ରେ, ଆଉ ସେଥିରେ ଏବେ ଆଡ଼୍ କରବି ଚିନି 2 କପ୍। ତ ଆମେ ପହେଲା ଚିନି ଶିରାଟା ବନେଇଦେମା, ତାକି ଆମକେ ଆସାନ ହେବା ବାକି ପ୍ରୋସେସ୍ କରବାର୍ ଲାଗି। ତ ଇନେ ମୁଇଁ ଚିନି ଶିରା 2 କପ୍ ଆଡ଼୍ କରିଦେଇଛେଁ, ଆଉ 2 କପ୍ ପାନି ଆଡ଼୍ କରବି। ଆପଣ ଯେତ୍କି ବି ଚିନି ନେଇଥିବେ, ସେତ୍କି ଆପଣ ପାନିଟା ନେବେ, ତ ଆମର୍ ଚିନି ଶିରା ପୁରା ପରଫେକ୍ଟ ହେବା। ତ ମୁଇଁ ଚିନି ଆଉ ପାନି ଦେଇକରି ଭଲ୍ କରି ମିକ୍ସ କରିଦଉଛେଁ। ଗ୍ୟାସ୍କେ ରଖିଛେଁ ଲୋ ଟୁ ମିଡ଼ିୟମ୍ ଆଞ୍ଚରେ। ତ ଏବେ ଆମେ ଚିନି ଶିରାଟା ବନେଇଦେମା। ଆଉ ଏନେ ଦେଖୁଥିବେ, ଆମର୍ ଚିନି ବି ଭଲ୍ କରି ମେଲ୍ଟ ହେଇଯାଇଛେ। ଆଉ ଏବେ ମୁଇଁ 5 ମିନିଟ୍ ବାଦ ମୁଇଁ ତାକେ ଭଲ୍ କରି ଟିକେ ପକାଲା ବାଦ ହାତରେ ଟିକେ ଛୁଇଁ ଦେଖିବି। ଯଦି ହାତରେ ଯଦି ଚିପଚିପା ଲାଗୁଥିବା, ତ ଜାନିପାରବେ କି ଆମର୍ ଚିନି ଶିରା ପୁରା ପରଫେକ୍ଟ ହେଇଛେ। ଆଉ ଇନେ ଛୁଇଁ ଦେଖିଲି, ଆମର୍ ଇନେ ପରଫେକ୍ଟ ହେଇଯାଇଛେ। ଏବେ ମୁଇଁ ଲାଷ୍ଟ ମୁଇଁ ଇନେ ଆଡ଼୍ କରବି ଇଲାଚି ପାଞ୍ଚରୁ ଛଅଟା ଆଉ ଫ୍ରୁଟ୍ କଲର୍। ଫ୍ରୁଟ୍ କଲର୍ ଅପସନାଲ୍ ଏ, ଯଦି ଆପଣ ଦେବେ ବେଲେ ଆମର୍ ଗୁଲାବ ଜାମୁନର କଲର୍ଟା ବି ଟିକେ ଭଲ୍ ଆସ୍ବା। ତ ଇନେ ଆମର୍ ଚିନି ଶିରା ବନିକରି ରେଡ଼ି ହେଇଯାଇଛେ। ମୁଇଁ ତାକେ ଏବେ ବନ୍ଦ କରିଦେବି ଗ୍ୟାସ୍ଟା ଆଉ ସାଇଡ଼୍ରେ ରଖିଦେବି। ଆଉ ଇଟା ଦେଖିପାରୁଥିବେ, ମୁଇଁ ଗୁଲାବ ଜାମୁନର ପ୍ୟାକେଟଟା ନେଇଛେଁ। ଇଟା 175 ଗ୍ରାମ ଅଛେ, 140 ଟଙ୍କା ପଡ଼ିଥିଲା ମତେ, ଦୋକାନରୁ ଆନିଥିଲି। ତ ଇଟା ପ୍ରୋସେସଟା ବି ଦେଇ ଦେଇଛେ, ଆପଣ ଇଟାକେ ପଢ଼ି କରି ବି ବନେଇ ପାରବେ। ଦେଖୁଥିବେ, ତାର୍ ପୁରା ଦେଇ ଦେଇଛେ। ଆଉ ଏବେ ଆମେ ଗୋଟେ ବାଉଲରେ ଇଟା ବାହାର କରିଦେମା। ତ ଇନେ ମୁଇଁ ବାହାର କରିଦଉଛେଁ। ତ ଇନେ ବାଉଲରେ ବାହାର କରିଦେଇଛେ ପାଉଡ଼ରଟା। ଏବେ ମୁଇଁ ନେବି 1 କପ୍ ଗୁରସ୍। ତ ଗୁରସ୍ଟା ମୁଇଁ ଟିକେ ଟିକେ କରି ଆଡ଼୍ କରବି, ଏକା ସାଙ୍ଗେ ନି ଦିଏ, କାଏଁଯେ କି ଗିଲା ହେଇଯିବା ହେଲେ ଆମର୍ ଗୁଲାବ ଜାମୁନ ବି ଭଲ୍ କରି ନି ବନେ। ତ ଆପଣ ପହେଲା ଟିକେ ଟିକେ କରି ଗୋଟେ ଗୋଟେ ଚାମଚ କରି ଆପଣ ମିଲାତେ ଯିବେ, ବହୁତ କମ୍ ଗୁରସ୍ ଲାଗ୍ସି। ଆଉ ପ୍ୟାକେଟ୍ରେ ଲେଖା ହେଇଥିଲା ଆମର୍ ଇଥି ମାନେ 175 ଗ୍ରାମର ପାଉଡ଼ରରେ 40ଟା ଗୁଲାବ ଜାମୁନ ବନବା କହିକରି, କିନ୍ତୁ ଆମେ ଆଗାଡ଼ି ଦେଖମା କି ଇଥି କେତେଟା ଗୁଲାବ ଜାମୁନ ବନୁଛେ। ତ ଇନେ ଦେଖୁଥିବେ, ମୁଇଁ ମିକ୍ସ କରିଦେଇଛେଁ। ଆମେ ଇଟାକେ ଡୋ ଭଲିଆ ନି ଚିଟକୁ, ହାଲକା ମିଶେଇ ଦେମା। ଆଉ ଇନେ ଦେଖିପାରୁଥିବେ, ମୁଇଁ ଆପଣକେ ଦେଖଉଛେଁ, ହାଲକା ଯଦି ହାତରେ ପ୍ରେସ୍ କରବେ ତ ମସ୍ତ ଚିକନିଆ ହେଇକରି ଆମର୍ ରାଉଣ୍ଡ ହେଇଯାଉଛେ, ଗୋଲ ହେଇଯାଉଛେ। ତ ଇଟା ପରଫେକ୍ଟ ଏ। ଆଉ ଇଟା ମୁଇଁ ମିଶେଇ ଦେଇଛେଁ। ଆଉ ଇନେ ଦେଖୁଥିବେ, 1 କପ୍ ଗୁରସ୍ଟା ନେଇଥିଲି, କିନ୍ତୁ ଅଧା କପ୍ ଗୁରସ୍ ଲାଗଲା, ଅଧା କପ୍ରୁ ବି କମ୍ ଲାଗିଛେ। ଆଉ ସାଇଡ଼୍ରେ ରଖିଦେବି ସେଟା। ଆଉ ଇନେ ମୁଇଁ କଭର୍ କରି କରି 5ରୁ 10 ମିନିଟ୍ ମୁଇଁ ରେଷ୍ଟରେ ରଖିଦେବି, ତାକି ଆମର୍ ଗୁଲାବ ଜାମୁନଟା ବହୁତ ବଢ଼ିଆ ବନବା। ଆଉ ଇନେ 10 ମିନିଟ୍ ହେଇଯାଇଥିଲା, ତ ମୁଇଁ ଆଉ ଟିକେ ଭଲ୍ କରି ମିଶେଇ ଦେବି। ଏଟାକେ ଆମେ ଯେନ୍ ଅଟା ଚିଟକିସୁଁ ନା, ସେନ୍ତା ଆମକେ ଚିଟକି ନି ଲାଗେ। ଏଟା ଆରାମସେ ଖାଲି ଟିକେ ନର୍ମାଲ୍ ଆପଣ ମିଶେଇ ଦେବେ ଆଉ ତାର୍ ବଲ୍ ଗୁଡ଼ାକ ବନାତେଲ୍ ଯିବେ, ବହୁତ ବଢ଼ିଆ କରି ହେସି। ତ ଇନେ ମିଶେଇ ଦେଇଛେଁ, ଗୋଟେ ପ୍ଲେଟ୍ଟେ ନେଇଛେଁ ଆଉ ହାତରେ କିଛି ମିଶ୍ରଣ ନେବି। ଆପଣ ଛୋଟ ବଡ଼ ଆପଣଙ୍କର ହିସାବରେ ଆପଣ କରିପାରବେ। ତ ମୁଇଁ କିଛି ମିଶ୍ରଣ ନେଇଯାଇଛେଁ ଆଉ ହାତରେ ଦେଖୁଥିବେ ପ୍ରେସ୍ କରିଦଉଛେଁ ଆଉ ଦୁହି ପାପୁଲିରେ ପ୍ରେସ୍ କରି କରି ଆମେ ବଲ୍ ଗୁଡ଼ାକ ବନେଇଦେମା। ତ ଇନେ ଗୋଟେ ବଲ୍ ରେଡ଼ି ହେଇଯାଇଛେ ଦେଖୁଥିବେ, ଆଉ ବହୁତ ବଢ଼ିଆ କରି ପରଫେକ୍ଟ ହେଇଛେ। ଇ ଟାଇପ୍ର ଆମେ ବାକି ସବୁ ଗୁଡ଼ାକ ବନେଇଦେମା। ମୁଇଁ ଆଉ ଗୋଟେ ବନେଇ କରି ଦେଖଉଛେଁ। ତ ହାତରେ କିଛି ମିଶ୍ରଣ ନେଇଯିବେ ଆଉ ଟିକେ ପ୍ରେସ୍ କରିଦେବେ ଗୋଟେ ହାତରେ, ତାକି ଯେନ୍ ଭିତରେ ଗ୍ୟାପ୍ ଥିବା ସେଟା ଆମର୍ ମେକଅପ୍ ହେଇଯିବା। ଆଉ ଦୁହି ପାପୁଲିରେ ପ୍ରେସ୍ କରି କରି ଆମେ ବଲ୍ ଗୁଡ଼ାକ ବନାତେଲ୍ ଯିମା। ତ ଇନେ ଦେଖୁଥିବେ, ସେକେଣ୍ଡଟା ବି ବନିକରି ରେଡ଼ି ହେଇଯାଇଛେ। ଇ ଟାଇପ୍ର ମୁଇଁ ବାକିଟା ବି ବନେଇଦେବି। ତ ଇନେ ଦେଖିପାରୁଥିବେ, ଆମର୍ 26ଟା ବନିକରି ରେଡ଼ି ହେଇଛେ। ମୁଇଁ ଛୋଟ ବଡ଼ କରି କରି ବନେଇଛେ, ଆପଣ ଗୋଟେ ସାଇଜ୍ ବି ବନେଇ ପାରବେ। ତ ଇନେ ମୁଇଁ ଗ୍ୟାସ୍ରେ ଚଢ଼େଇ ଦେଇଥିଲି କଢ଼େଇଟା, କଢ଼େଇରେ ତେଲ୍ ଦେଇ ଦେଇଛେ ଆଉ ଗରମ ହେବାର୍ ଲାଗି ଛାଡ଼ି ଦେଇଥିଲି। ତ ଟିକେ ଟୁକଡ଼ା ଧରିକରି ମୁଇଁ ଦେଖି ଦେଖୁଛେଁ କି ଆମର୍ ତେଲ୍ଟା ଗରମ ହେଇଛେ କି ନି। ତ ଇନେ ପୁରା ପରଫେକ୍ଟ ଗରମ ଅଛେ। ଆଉ ଇନେ ମୁଇଁ ବଲ୍ ଗୁଡ଼ାକ ଦେଇ ଦେଇଥିଲି, କ୍ୟାମେରା ଅନ୍ କରବାର୍ ଲାଗି ଭୁଲି ଯାଇଥିଲି ମୁଇଁ। ତ ଇନେ ଆରାମସେ ଗୁଟେ ଗୁଟେ କରି ଆପଣ ବଲ୍ ଗୁଡ଼ାକ ଦେତେଲ୍ ଯିବେ ଆଉ ତେଲ୍ଟା ତାର୍ ଉପରେ ଆପଣ ଦେତେଲ୍ ଯିବେ, ତାକି ଆମର୍ ସବୁଆଡ଼େ ପରଫେକ୍ଟ ଲାଲ୍ ହେବା ଆଉ ଭଲ୍ କରି ସିଝିଯିବା। ଆଉ ଲୋ ଟୁ ମିଡ଼ିୟମ୍ ଆଞ୍ଚରେ ହିଁ ଆପଣ ଗୁଲାବ ଜାମୁନ ଗୁଡ଼ାକେ ଛାନବେ। ତ ଇନେ ଦେଖିପାରୁଥିବେ, ମୁଇଁ ଅଧାଟା ଦେଇକରି ଇନେ ଛାନି ଦଉଛେଁ। ଆଉ ତାର୍ କଲର୍ ବି ଦେଖିପାରୁଥିବେ, ବହୁତ ବଢ଼ିଆ ଆସିଛେ। ଗୁଲାବ ଜାମୁନଟା ଛାନବାର୍ ଲାଗି ଲେଟ୍ ଲାଗ୍ସି। ଆପଣ ଲୋ ଟୁ ମିଡ଼ିୟମ୍ ଆଞ୍ଚରେ ହିଁ ଛାନବେ, ନହେଲେ ଭିତରଟା କଚା ରହିଯିବା। ଆଉ ଏନେ ଦେଖିପାରୁଥିବେ, ବହୁତ ବଢ଼ିଆ କରି ତାର କଲର୍ ଆସିଛେ। ଏବେଠୁ ଦେଖୁଥିବେ, ଗୁଲାବ ଜାମୁନ ଆମର ମାର୍କେଟରେ ଯେନ୍ତା ମିଲସି ନା, ତାର କଲର୍ ପୁରା ସେମ୍ ସେଇ କଲର୍ ଆସିଛେ, ଦେଖୁଥିବେ। ଆଉ ଭିତର ବି ପୁରା ପରଫେକ୍ଟ ସିଝିଛେ, କାଏଁଯେ ମୁଇଁ ଲୋ ଆଞ୍ଚରେ ହିଁ ମୁଇଁ ଗୁଲାବ ଜାମୁନ ଗୁଡ଼ାକେ ଛାନିଛେଁ। ତ ଏନେ ମୁଇଁ ବାହାର କରିଦେଇଛେଁ ଇଟା। ଆଉ ଏବେ ଆମେ ଡାଇରେକ୍ଟ ନେଇକରି ଚିନି ଶିରାରେ ପକେଇଦେମା। ତ ଚିନି ଶିରାକେ ମୁଇଁ ହାଲକା ଗରମ କରିଦେଇଥିଲି। ଇନେ ଗୋଟେ କଥା ଧ୍ୟାନ ରଖବେ, ଚିନି ଶିରାକେ ଆପଣ ଯଦି ଥଣ୍ଡା ହେଇଯାଇଥିବା ଚିନି ଶିରାଟା, ତ ଆପଣ ହାଲକା ଟିକେ ଗରମ କରିଦେବେ। ଆଉ ଯେତେବେଲେ ଆପଣ ଗୁଲାବ ଜାମୁନଟା ବାହାର କରବେ, ତ ସେଟା ବି ହାଲକା ଟିକେ ଥଣ୍ଡା ହେଲା ବାଦ ଦେବେ, ନହେଲେ ଯେତେବେଲେ ଆପଣ ଚିନି ଶିରାରେ ଦେବେ, ସେଟା ଚେପ୍ଟା ହେଇଯିବା। ତ ଇନେ ଆଉ ଗୋଟେ ବ୍ୟାଚ୍ ବି ମୁଇଁ ଇନେ ଛାନି କରି ରେଡ଼ି କରିଦଉଛେଁ। ତ ଇନେ ମୁଇଁ ପକେଇ ଦେଇଥିଲି। ତ ଇଟା ବି ରେଡ଼ି ହେଇଗଲାନ, ଅଧା ସିଝିଲାନ। ଆଉ ଟିକେ ଆମେ ତାର୍ କଲର୍ ଚେଞ୍ଜ ହେବାର୍ ଯାଏ ଆମେ ୱେଟ୍ କର୍ମା। ତ ଇନେ ଦେଖିପାରୁଥିବେ, ଇତାର ବି କଲର୍ ପୁରା ସେମ୍ ଆସିଛେ, ବହୁତ ସୁନ୍ଦର କରି ବନିଛେ, ଦେଖୁଥିବେ। ଆଉ ଇନେ ଗୁଲାବ ଜାମୁନ ଇଟା ବି ଆମର ବନିକରି ରେଡ଼ି ହେଇଯାଇଛେ। ଏବେ ମୁଇଁ ଇଟା ବି ବାହାର କରିଦେବି। ତ ଇଟା ବି ଦେଖୁଥିବେ, ତାର କଲର୍ କେତେ ସୁନ୍ଦର ଆସିଛେ, ପୁରା ପରଫେକ୍ଟ ଆସିଛେ। ଆଉ ଏବେ ଇଟା ମୁଇଁ ନେଇକରି ଚାଶନୀରେ ଏବେ ଦେଇଦେବି। ତ ଟିକେ ହାଲକା ଥଣ୍ଡା ହେଲା ବାଦ ମୁଇଁ ଇଟା ଚାଶନୀରେ ଇଟା ଦେଇ ଦଉଛେଁ। ତ ଆଗେ ପହେଲା ଯେନ୍ ଛାନିଥିଲି, ସେଟା ଦେଖୁଥିବେ ଟିକେ ଫୁଲି ଗଲାନ। ଆଉ ଯେତେବେଲେ ବି ଆପଣ ଚିନି ଶିରାରେ ଆପଣ ପକାବେ ଗୁଲାବ ଜାମୁନ ଗୁଡ଼ାକେ, ତ ଆପଣ ମିଲାତେ ଯାଉଥିବେ, ତାକି ଚାରିଆଡ଼େ ଆପଣଙ୍କର ଚିନି ଶିରାଟା ସୋକ୍ କରବା ଗୁଲାବ ଜାମୁନକେ। ତ ଇନେ ଦେଖୁଥିବେ, ଇଟା ପହିଲଟା ଯେନ୍ ମୁଇଁ ପକେଇଥିଲି, ସେଟା ଫୁଲି ଯାଇଛେ ଟିକେ ବାଗିର୍, କିନ୍ତୁ ଇଟା ଆଉ ଫୁଲବା। ମୁଇଁ ତାକେ ପୁରା ଓଭର ନାଇଟ୍ ରଖବି, ତାକି ଆମର ଚିନି ଶିରାଟା ପୁରାପୁରି ସୋକ୍ କରବା ଗୁଲାବ ଜାମୁନଟା। ମୁଇଁ ଇନେ ଛୋଟ୍ ବଡ଼୍ କରି କରି ବନେଇଛେଁ। ଆପଣ ଯଦି ଚାହେଁବେ ବେଲେ ବଡ଼୍ ବନେଇ ପାରବେ ୟା ତ ଛୋଟ୍ ବି ବନେଇ ପାରବେ, ଗୁଟେ ସାଇଜର ବନେଇ ପାରବେ। ତ ଇଟା ଏବେ ଆମେ ଓଭର ନାଇଟ୍ ରଖିଦେମା କଭର୍ କରି କରି। ତ ଇଟା ଟିକେ ଗରମ ଥିଲା କହିକରି ମୁଇଁ ଅଧା କଭର୍ କରିଛେଁ। ଆଉ ଇନେ ଦେଖୁଥିବେ, ମୁଇଁ ଇଟା ସଖାଲେ ଆପଣକେ ଦେଖଉଛେଁ। ତ ଦେଖୁଥିବେ, ଚିନି ଶିରାକେ ପୁରାପୁରି ସୋକ୍ କରିଛେ। ଆମର ଚିନି ଶିରା କେତେ ଥିଲା ଆଉ କେତେ କମ୍ ହେଇଯାଇଛେ ଦେଖୁଥିବେ। ଆଉ ଆମର୍ ଗୁଲାବ ଜାମୁନ ବି ଯେତ୍କି ଥିଲା, ଯେଡ଼କିଟା ଥିଲା, ତାର୍ ଡବଲ୍ ଫୁଲି ଯାଇଛେ। ଆଉ ଦେଖୁଥିବେ, ବହୁତ ବଢ଼ିଆ କରି ସୋକ୍ କରିଛେ ଚିନି ଶିରାକେ। ଆଉ ପୁରା ପରଫେକ୍ଟ ବନିକରି ରେଡ଼ି ହେଇଯାଇଛେ। ଆଉ ଆଶା କରୁଛେଁ ଆଜିର ଭିଡ଼ିଓ ଆପଣକେ ଭଲ୍ ଲାଗିଥିବା, ଆମର୍ ଗୁଲାବ ଜାମୁନର ରେସିପି। ଆଉ ଯଦି କିଛି ବି ଆପଣକେ ଡାଉଟ୍ ଅଛେ, ତ କମେଣ୍ଟରେ ମତେ ଜରୁର କହେବେ, ମୁଇଁ ତାର୍ ରିପ୍ଲାଏ ଜରୁର ଦେବି। ଆଉ ଏଇଟା ମୁଇଁ ଗୁଟେ ବାଉଲରେ ବାହାର କରିଦେଇଛେଁ, ଦେଖୁଥିବେ କେତେ ସୁନ୍ଦର ଦିଶୁଛେ। ଏଇଟା ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି, ଭିତର ପୁରା ଏକଦମ ଜୁସି ଥିସି, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ତ ଦେଖିପାରିଲେ ତ, ପୁରା ହଲୱାଇ ମାନଙ୍କର ବାଗିର୍ ଆମର୍ ଗୁଲାବ ଜାମୁନ ବନିକରି ରେଡ଼ି ହେଇଯାଇଛେ। ଆଉ ଏଇଟା ମୁଇଁ ପ୍ଲେଟରେ ବାହାର କରିଛେଁ, ଗୋଟେ ଖଣ୍ଡ କରି କରି ବି ଦେଖାବି। ତ ଆଶା କରୁଛେଁ ଆଜିର ଭିଡ଼ିଓ ଆପଣକେ ବହୁତ ବଢ଼ିଆ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ। ଚ୍ୟାନେଲରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ମୁଇଁ ଆଜି ରହିଲି, ମିଲମା ଗୋଟେ ନୂଆ ଭିଡ଼ିଓ ସାଙ୍ଗେ। Bye bye.